ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ। ଆଉ ଆଜକା ମୁଇଁ ଆପଣମାନକର୍ ସାଙ୍ଗେ ଗୁଟେ ବହୁତ ବଢ଼ିଆ ୟୁଜଫୁଲ୍ ଜିନିଷଟେ ସେୟାର କରମି, ଯେନ୍ଟା କି ଇହାଦେ ବହୁତ ଦରକାର ପଡୁଛେ। ଆଉ ଇଟା ଯେନ୍ କରୋନା ଭାଇରସ୍ ଲାଗି ସମସ୍ତେ ଇଟା ମାସ୍କ ପିନ୍ଧୁଛନ୍, ତ ସେଥିର୍ଲାଗି ଦୁକାନ ମାନକେ ବି ନା ବହୁତ ଜଲ୍ଦି ମାସ୍କ ମାନେ ସରି ଯାଉଛେ। ଆଉ ଆମେ ବି ଯେତେବେଲେ ଘିନାଲୁ କିନି, ସେମାନେ କହେଲେ କି ଦୁକାନେ ନାଇଁ ନ, ଆସ୍ବା ହେଲେ ଫିର୍ ନେବ ବୋଲିକରି। ତ ମୁଇଁ ଭାବଲି ନିଜେ ଘରେ କିଛି ବନେଇକିରି ଦେଖୁଁ ଘାଏ କେନ୍ତା ବନବା ଯେ, ଆଉ ସେଟା ମୁଇଁ ଆପଣମାନକର୍ ସାଙ୍ଗେ ସେୟାର ବି କରମି। ତ ଦେଖ, ମୁଇଁ କେନ୍ତା ବନଉଛେଁ ଯେ। ଆଉ ଇହାଦେ ଗୁଟେ ସେ ଛୋଟ୍ ବେଗ୍ ନାଇଁ ମିଲସି କେଁ ଦୁକାନୁ, ତ ସେ ବେଗ୍ ଗୁଟେ ଆନିଛେଁ, ଆଉ ସେ ବେଗ୍ କେନ୍ତା କରି ମୁଇଁ କାଟିଛେଁ, ଆପଣମାନେ ତ ଦେଖଲେ ପୁରା ପ୍ରୋସେସ୍। ଯେନ୍ତା ମୁଇଁ କାଟଲି ହେନ୍ତା କାଟବେ, ନିଜେ ଘରେ ବି ବନେଇ ପାରବେ ବିନା ମସିନ୍ ଥି ବି। ଆଉ ଯାହାର ମସିନ୍ ଅଛି, ସିଲାଇ ମସିନ୍, ସେ ତ ବହୁତ ବଢ଼ିଆ ବନେଇ ପାରବା ଇ ଜିନିଷ୍। ତ ମୋର୍ ପାଖେ ତ ନାଇଁ ନ ସିଲାଇ ମସିନ୍, ତ ମୁଇଁ ଭାବଲି ମୁଇଁ ହାତେ ବନେଇକିରି ଆପଣମାନକୁ ଦେଖାସି, କାଏଁଯେ ବେଲେ ସମସ୍ତଙ୍କର ପାସେ ତ ନାଇଁ ଥାଏ ନା ମସିନ୍ଟା। ତ ଦେଖୁନ୍, ମୁଇଁ କେନ୍ତା କେନ୍ତା ବନଉଛେଁ ଯେ ଦେଖିକିରି ଆପଣମାନେ ଜାନୁନ୍। ମୁଇଁ ସବୁ ଜିନିଷଟା ଇଥି କହେଲେ ବି ଆପଣମାନେ ଜାନି ନାଇଁ ପାରନ୍। ମୁଇଁ ଆପଣମାନକୁ ଯଦି ଏନ୍ତା କରିକିରି ଦେଖାମି ଭଲସେ ବେଲେ ଆପଣମାନେ ସେଟା ଦେଖିକିରି ବନେଇ ପାରବେ। ଆଉ ଜଣେ ଘିନି ବି ଯଦି ପାରବା ହେଲେ ବି ନା, ଯଦି ଦୁକାନେ ହିଁ ନାଇଁ ଥିବା, ତ ସେ କେନ୍ତା କରି ଘିନବା? ଆଉ ସେଥିଲାଗି ବୋଲିକିରି ମୁଇଁ ଭାବଲି ଇ ଜିନିଷ୍ କେ ଆପଣମାନକୁ ମୁଇଁ ସେୟାର କରସି, କରବାର୍ କଥା ମତେ ଇ ଜିନିଷ୍ କେ ସେୟାର, ତ ସେଥିଲାଗି ମୁଇଁ କରୁଛେଁ। ତ ଏନ୍ତା କରିକିରି ବନାବେ। ମୁଇଁ ସୂତାକେ ଯେନ୍ ଆପଣମାନେ ଚାହିଁଲେ କିନି ଇ କପଡ଼ା ବେଗ୍ ନାଇଁ ନେଇକରି କିନି ସୋଜ୍ କପଡ଼ା ବି ନେଇ ପାରବେ, ହ୍ୱାଇଟ୍ ବାଲା କପଡ଼ା ହଉ, କିଛି ପ୍ରକାର କିଛି କଲର୍ର ବି କପଡ଼ା ଥି ଆପଣମାନେ ଏନ୍ତା ବନେଇ ପାରବେ। ମୋର୍ ପାଖେ ଇ ବେଗ୍ଟା ଥିଲା, ତ ସେଥିଲାଗି ମୁଇଁ ବେଗ୍ ଥି ହିଁ ବନେଇକିରି ଦେଖଉଛେଁ ଆପଣମାନକୁ। ଆଉ ଇଥିର୍ ଲାଗି ଇଲାଷ୍ଟିକ୍ ଦରକାର ଆମକୁ, ଯେନ୍ ଇଲାଷ୍ଟିକ୍ ଯେନ୍ ଟିକେ ରବର ବାଗି ଟାନି ହେସି ସେନ୍ତାଟା। ତ ସେଟା ଗୁଟେ ଘିନି ପକାବେ, ଆଉ ସୁଜି ସୂତା ଟିକେ ହେଲେ ହେଲା, ଆଉ କିଛି ଦରକାର ନାଇଁନ। ତ ସୁଜି ସୂତାକେ ମୁଇଁ କିନି ଦୁଇ ପରତ୍ କରିଛେଁ ଇଟା, ଆଉ ଏନ୍ତା ଚଉତି ଚଉତି କରି ଚାର୍ ଥାକ୍ ଚଉତି ଦେଇଛେଁ ସେ କପଡ଼ା ବେଗ୍କେ। ହେଲା, ଆପଣମାନକୁ ତ ଦେଖାଲି ଷ୍ଟାର୍ଟିଂରୁ କେନ୍ତା ଚଉତିଲିଟା। ତ ଏନ୍ତା ଚଉତିକିରି ଏନ୍ତା କରି ଟିପି ଦେବେ, ଆଉ ଇଟାକେ ଘାଏ ଟିପିକିରି ଫିର୍ ଦୁବାରା ଡବଲ୍ ମାରି ଦେବେ। ଡବଲ୍ କରି ଟିପଲେ ସେଟା ଟିକେ ଟାନ୍ ରହେବା, ମାନେ କି ଆଁଟ୍ ରହେବା। ଆଉ ଏନ୍ତା କରିକିରି ପୁରା ପ୍ରୋସେସଟା ଏନ୍ତା ହିଁ କରବେ। ଇଆଡ଼ଟା କଲା ବାଦ ତାପରେ ଆଉ ଆର ଫାଲଟା ବି ହେନ୍ତେ ଇନ କରବେ। ଆଉ ତାପରେ ଇଲାଷ୍ଟିକ୍କେ ଲଗାବାରଟା ବି ମୁଇଁ ଆପଣମାନକୁ ଦେଖାମି। ତ ଚାଲ, ଭିଡ଼ିଓକେ ଦେଖି ପକ ଆଉ ତାପରେ କଥା ହେମା। ତ ଦେଖୁନ୍, ଇହାଦେ ମୋର୍ ମାସ୍କ ବନିଗଲା। ତ ଆପଣମାନେ ଏନ୍ତା କରି ବନାବେ, ମୁଇଁ ଆପଣମାନକୁ ଇହାଦେ ପିନ୍ଧିକରି ବି ଦେଖାମି। ଆଉ ଆଜିର୍ ଭିଡ଼ିଓଟା ଆପଣମାନକୁ କେନ୍ତା ଲାଗଲା ଯେ ବତାବେ, ଆଉ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ଟେ କରିଦେବେ। ଆଉ ବହୁତ ୟୁଜଫୁଲ୍ ଭିଡ଼ିଓ ଏଇଟା, ତ ପ୍ଲିଜ୍ ଫୁଲ୍ ୱାଚ୍ କରବେ, ଆଉ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ।